ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। Welcome to my mini vlog. କେନ୍ତା ଅଛ ଆପଣମାନେ? ମୁଇଁ ତ ଭଲରେ ଅଛେଁ। ଆମର୍ ପାଖର୍ ଗାଁନ ହଉଥିଲା ଗୁଟେ ସମଲେଇ ମା ମନ୍ଦିରର କୁମ୍ଭରା, ତ ଆମେ ସେ ଜାଗାକେ ଦେଖି ଆସିଥିଲୁ। ଆଉ ଦେଖ କେନ୍ତା ଭିଡ଼୍ ହେଇଛନ୍ ଯେ। ଆଉ ଇଟା କୁମ୍ଭରାନୁ ଇଟା ଧାନ୍ ଧୁନି ସୁନା ରୂପା ଯିଏ ଜାଣା ଦେସନ୍ ଦେସନ୍, ତ ଇଟା ଆମେ ବି ଦେଇଦେଲୁ। ଆଉ ତମେ ଦେଖି ପକ କେନ୍ତା ଫୁଲ୍ ହେଇଗଲାନ ଇଟା ବି। ଆଉ ଉପରୁ କେତେ ଲୋକ୍ ବାକ୍ ଯେ ଦେଖ, ଦେଖି ପାରୁଥିବ। ତ ଇ ଜାଗାରେ ମା ସମଲେଇଙ୍କର ପୂଜା ହଉଥିଲା। ତ ତମେ ମାନେ ବି ଟିକେ ଦେଖି ପକ। ତାପରେ ସାଇଡ଼୍ରେ ଇଟା ପ୍ରସାଦ ଦିଆ ହଉଥିଲା, ତ ଆମେ ପ୍ରସାଦ ବି ଖାଇ ପକାଲୁ। ଆଉ ବହୁତ ବଢ଼ିଆ ଲାଗୁଥିଲା। ଆଉ ଆମର୍ ବାବୁକେ ଦେଖ କେନ୍ତା କରୁଛେ ଯେ, ଖା ରେ ବେଲେ ନାଇଁ ବୋଲୁଛେ, କାଣା ଖାଏବା ଯେ ଦେଖବ ନ ଦେଖଉଛେ ଅଟକ। ତ ସବୁ ସାମାନ ସମନି ଦେଖି ଦୁଖା ପକାଲୁ ଆଉ ବୁଲି ବୁଲା ପକାଲୁ। ଦେଖଲ, ଆମର୍ ବାବୁକେ ଦେଖ, କାଣା ଖାଏବା ଯେ ପହଞ୍ଚି ଗଲା। ଗୁପଚୁପ୍ ବେଲେ ପୁରା କଣ୍ଟ୍ରୋଲ ନାଇଁ ହୁଏନ। ତ ଖାଇ ଖୁଆ ପକାଲା। ତାପରେ ଇଆଡ଼େ ଆମେ ଟିକେ ଦେଖି ଦୁଖା ପକାଲୁ, ଛୁଆମାନେ ଖେଲୁଥିଲେ। ତାପରେ ଗୁଟେ ଗୁଟେ ଥଣ୍ଡା ପିଇକରି ଘରକେ ପଲେଇ ଆସ୍ନୁ। ଫେର୍ ଦେଖମା ନୂଆ ଗୁଟେ ମିନି ଭ୍ଲଗ୍ରେ।